ଇଟା ମୋର୍ ମାମୁଁ ଆର୍ ମୁଇଁ ଯାଉଛୁ। କେନେ କହ? କୁରେ ବିହର। କୁରେ ବିହର, କାଁ କରି? ମ୍ୟାଚ୍ ଦେଖି। ନେବାଟା ନଉଛୁ, ଠକା ଠକି କଲୁ। ନା, ହେନ୍ତା ଭିଡିଓ ବୋଲେ ନାଇଁ କର। ହଁ। ହେନ୍ତା ଭିଡିଓ ବୋଲେ। ଧରି ନେବୁ ଜଣେକାର ହେନ୍ତା ଭିଡିଓ ବୋଲେ କେନ୍ତା ହେବା? ଚାଲିଛେ ତ ଫୁଟବଲ। ଚାଲିଛେ। ତାପରେ ଆସିବା। ଠିକ୍ ଅଛେ, ଚାଲ୍ ଦେଖମା। ମାକାନବାରି ଆସବା। ଚାଲ ଭାଇ ମାନେ, ଦେଖାମା ଆମେ କୁରେ ବିହର ଥି କାଁ କାଁ ଗେମ୍ ମାନେ ହଉଛେ ଯେ, କାଁ କାଁ ଫୁଟବଲ ଗେମ୍, କାଁ କାଁ କ୍ରିକେଟ ଗେମ୍, କେନ୍ତା କେନ୍ତା ସିଙ୍ଗର ହଉଛେ ଯେ। ଫାଇନାଲି ଇଟା ପହଞ୍ଚି ଯାଇଛେ ଛତ୍ରପୁର ଗାଁକେ, ଆର୍ ଟିକେ ପରେ ପହଞ୍ଚିବା। ତ୍ରିଲୋଚନ ଭଞ୍ଜା ମୁଇଁ। ଏଟା ନାଇଁ ଖେଲବାର୍ ତାହେଲେ, ଏଟା ନ ସରି ନାଇଁ ହେଇଛେ। ଫାଇନାଲି ପହଞ୍ଚି ସାରିଛୁ ଏଟା କୁରେ ବିହର। ମୋର୍ ମାମୁଁ ଠକିଛେ, ଏଟା ଫାଇନାଲ ଅଛେ ବୋଲି। ଚାଲ ଦେଖମା ଏବେକା କେନ୍ତା ଫାଇନାଲ ହଉଛେ ଯେ। ଫାଇନାଲି ପହଞ୍ଚି ସାରିଛୁ। ଫାଇନାଲି ଠକି ଦେଲା ଏକା ମୋର୍ ମାମୁଁ ହୋ। ହେଲେ ବି କାଁ କରବ, ପହଞ୍ଚି ଯାଇଛୁଁ ଯେହେତୁ କ୍ରିକେଟ ଫିଲ୍ଡକେ ବୋଇଲେ ଟିକେ ଦେଖବାର୍ ଲାଗି ମଜା ଲାଗ୍ସି। ଦେଖିଦେସୁଁ କ୍ରିକେଟକେ ବୋଇଲେ ଛାଡ଼ବ କେଁ? ଜାନିଛ ତ କ୍ରିକେଟ କେତେ ଚକା ଛକା ମାରବାଟା କେତେ ମଜା ଲାଗୁଥିସି ଦେଖବାଟା। ହେଥିର୍ ଲାଗି ଏଟା ଖେଲୁଛନ୍ ଦୁଇ ପାର୍ଟି। ଦେଖନୁ, ଏଟା ବସିକରି ଆମେ ଦେଖୁଛୁଁ ସବୁ। ମଜା ଲାଗୁଛେ। ଚାଲ ଆଗକେ ବି ଦେଖ କେନ୍ ପାର୍ଟି କେନ୍ତା ପିଟୁଛେ। ଭଲ୍ ଲାଗୁଥିଲା ବାକି ଦେଖବାର୍ ଲାଗି, ସେଥିର୍ ଲାଗି ଅଟକି ଦେଇଥିନୁ ଆର୍ ଦେଖନୁ। ଆର୍ ଇଟା ଗୁଟେ ଦିନେ ଥିଲା ତିନିଟା ଖେଲ୍, ତିନିଟା ଖେଲ୍ ବୋଇଲେ ତିନିଟା ପାର୍ଟିର୍ ଖେଲ୍ ଥିଲା। ଆମେ ପୁରା 2 ବଜେରୁ ଯାଇକରି 5 ବଜେ ତକ୍ ପୁରା ଜଗିକରି ଦେଖସୁଁ ଇଟା, ପୁରା ମଜା ଲାଗ୍ସି। କ୍ରିକେଟ ଖେଲ୍ ବି ଖୁବ୍ ବଢ଼ିଆ ଲାଗ୍ସି। କାଏଁ ଯେ ଫାଇନାଲ୍ ଥିଲା ବୋଲି ଧରି ନେଇଥିଲା ମୋର୍ ମାମୁଁ, ବାକି ଇ ଦିନେ ଫାଇନାଲ୍ ନାଇଁ ଥି। ଫାଇନାଲ୍ଟା ଇଟା ସେମି ଫାଇନାଲ୍ ଚାଲିଥିଲା। ଆଉ ଫାଇନାଲ୍ଟା ଥିଲା ତାର୍ ଦିନେ ଦୁଇ ଦିନ ବାକି, ବାକି ଠକି କରି ଧରି ନେଲା। ବାକି ଦେଖବାର୍ ଲାଗି ଟିକେ ମଜା ଲାଗଲା, ଠକି କରି ଧରି ନେଲେ ବି ମଜା ଲାଗଲା କ୍ରିକେଟ ଖେଲ୍କେ ଦେଖବାର୍ ଲାଗି। ସେଥିର୍ ଲାଗି ପୁରା ଇଟା ବେଲ୍ ବୁଡ଼ା ତକ୍ ଦେଖନୁ ଆମେ, 2 ବଜେରୁ ଯାଇକରି କହୁଛେଁ ଯେ 5 ବଜେ ତକ୍ ପୁରା ଅଟକିଛେ।